ସୋ ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ମୁଇଁ ସବ୍ୟସାଚୀ ମିଶ୍ର ଆଜି ଭିଡ଼ିଓକେ ଆପଣଙ୍କୁ ସ୍ୱାଗତ କରୁଛେଁ। ଆପଣମାନେ ଥମ୍ବନେଲ୍ ଦେଖିକିନା ଏକା ଜାନି ଯାଇଥିବେ କି ଆମେ କେନ୍ ବିଷୟରେ ଆଜି ଆଲୋଚନା କରବାକେ ଯାଉଛେଁ। ଇତିହାସ ସାକ୍ଷୀ ଅଛେ କି ପରିବେଶ ଲାଗି ଯେତେବେଲେ ବି କିଛି ଅନ୍ୟାୟ ହେବାକେ ଯାଇଛେ, ବହୁତ ସାରା ଲୋକ୍ ସ୍ୱର ଉଠେଇଛନ୍ ଆଉ କିଛି ଜାଗାରେ ଚୁପ୍ ବି ପଡ଼ି ଦେଇଛନ୍। ଆମେମାନେ ଦେଖୁଛୁ ବର୍ତ୍ତମାନ ପରିସ୍ଥିତିରେ। କିନ୍ତୁ ବର୍ତ୍ତମାନ ଯେନ୍ ରିସେଣ୍ଟ ଇସ୍ୟୁଜଟା ହେଇଛେ ଗନ୍ଧମାର୍ଦ୍ଦନ ପର୍ବତକେ ନେଇକିନା, ଯେନ୍ଟାକି ପଶ୍ଚିମ ଓଡ଼ିଶାର ଫୁସଫୁସ୍ କହିଲେ ବି କିଛି ଅତୃପ୍ତି ନି ହୁଏ, ତ ଯେନ୍ କଣ୍ଟ୍ରୋଭର୍ସିଟା ଚାଲିଛେ, ସେ ବିଷୟରେ ଆଜି ଆମେ ଆଲୋଚନା କର୍ମା। ତ this is not the first time କି ଗନ୍ଧମାର୍ଦ୍ଦନ ପର୍ବତ ଉପରେ ଲୋକର ଖରାପ ଦୃଷ୍ଟି ପଡ଼ିଛେ। ଏଇଟାର ଆଗରୁ ବି ପଡ଼ିଛେ କି 1984 ମସିହାରେ ତତ୍କାଳୀନ ଓଡ଼ିଶା ସରକାର ଯେନ୍ ଥିଲେ, ସେ ଭାରତ ଆଲୁମିନିୟମ କମ୍ପାନୀ ନାଁରେ ଗୋଟେ କମ୍ପାନୀକେ ତାଙ୍କୁ ଗୋଟେ ଲିଜ୍ ହିସାବରେ ଗୋଟେ ପରମିସନ୍ ଦେଇ ଦେଇଥିଲେ କି ତମେ ମାନେ ମାଇନିଂ କରିପାରବ ବୋଲିକିନା। ବଟ୍ ସେମାନେ ମାଇନିଂ କରବାର୍ ଲାଗି ଯେତେବେଲେ ବି ଚେଷ୍ଟା କରିଥିଲେ, ବହୁତ ସାରା ବିରୋଧର ସମ୍ମୁଖୀନ ସେମାନଙ୍କୁ ହେବାକୁ ପଡ଼ିଥିଲା। ଆଉ ଦୀର୍ଘ 4 ବର୍ଷ ଧରିକି 1984ରୁ 1988 ମସିହା ପର୍ଯ୍ୟନ୍ତ ସେମାନେ ପୁରା ଚେଷ୍ଟା କରିଥିଲେ କେନ୍ତା କରି ମାଇନିଂ କରମୁ ବୋଲିକିନା, ଆଉ ଲୋକମାନେ ବି ପୁରା ଚେଷ୍ଟା କରିଥିଲେ କେନ୍ତା କରି ସେ ଜିନିଷ୍କେ ବ୍ଲକ୍ କରମୁ ବୋଲିକିନା, ଖଣି, I mean, ଖନନ କରବାକେ ନେଇ ଦଉଁ ବୋଲିକିନା। ଏକ୍ଜାକ୍ଟଲି ସେ ଜିନିଷଟା ଏକା ହେଇଥିଲା କି ଗ୍ରାଉଣ୍ଡ ଜିରୋରୁ ଲୋକ୍ ଉଠିକିନା ସେ ଜିନିଷ୍କେ ପ୍ରୋଟେଷ୍ଟ କରିଥିଲେ। ଗାଁ ଗାଁରୁ ଲୋକ୍, ଶତାଧିକ ଲୋକ୍ ଆସିକି, ହଜାର ହଜାର ଲୋକ୍ ଆସିକିନା ପ୍ରୋଟେଷ୍ଟ କରିଥିଲେ। ଏଟ୍ ଲାଷ୍ଟ ବାଧ୍ୟ ହେଇକିନା କମ୍ପାନୀ ପଛଘୁଞ୍ଚା ଦେବାକେ ପଡ଼ଲା, କ୍ୟାନସେଲ୍ କଲା ତାକର ଯେନ୍ ଲିଜ୍ ଥିଲା, ସରକାର ବି ହାର ମାନିଲେ ଆଉ ପଲାଲେ ସେ ଟାଇମ୍ରେ। ତ ସେଟା ଗୋଟେ ଖରାପ ଟାଇମ୍, ଖରାପ ପିରିୟଡ଼ ଥିଲା, ଯେତେବେଲେ କି ଲୋକଙ୍କ ଖରାପ ଦୃଷ୍ଟି ପଡ଼ିଥିଲା ଗନ୍ଧମାର୍ଦ୍ଦନ ଉପରେ। ଆଉ ବର୍ତ୍ତମାନ ବି ସେ ପରିସ୍ଥିତି ଅଛି, ଯେତେବେଲେ କି କିଛି କମ୍ପାନୀ ଅଛନ୍ ଯେନ୍ମାନଙ୍କର କି ଖରାପ ଦୃଷ୍ଟି ପଡ଼ିଛେ, ଆଉ ଯେନ୍ଟା କି ଇ ରିସେଣ୍ଟ, I mean, controversy start କରିଛେ। ତ ଆପଣମାନେ ଭାବୁନ୍, 1984ରୁ 1988 ମସିହାରେ ଯେତେବେଲେ କି ସୋସିଆଲ ମିଡ଼ିଆ ଏନ୍ତା କିଛି ଜିନିଷ୍ ନାଇଁ ଥି, ସେ ଟାଇମ୍ରେ ବି ପାଖର ଆଖର ଗାଁରୁ, ପାଖର ଆଖର ଜିଲ୍ଲାରୁ ହଜାର ହଜାର ଲୋକ୍ ଆସିକିନା ପ୍ରୋଟେଷ୍ଟ କରିଥିଲେ ନିଜର ମା ମାଟିର୍ ଲାଗି, ନିଜର ଅଞ୍ଚଳର ବେନିଫିଟ୍ ଲାଗି, ନିଜର ପରିବେଶକେ କେନ୍ତା କରି ସନ୍ତୁଳିତ କର୍ମା ବୋଲିକିନା। ତ ଆଜି ତ ସୋସିଆଲ ମିଡ଼ିଆ ଅଛେ, ଡିଫରେଣ୍ଟ ପ୍ଲାଟଫର୍ମ ଅଛେ, ଯେନେ କି ଆମେ ପାଖେ ଥିକିନା ବି, ସରି, ପାଖେ ନେଇ ଥିକିନା ବି, ଦୂରେ ଦୂରେ ଥିକିନା ବି ଆମେ ଲୋକର୍ ସାଙ୍ଗେ କନେକ୍ଟେଡ଼ ହେଇପାରଛେଁ। ତ ଆଜି ଯେନ୍ତା କିଛି ଖରାପ ଜିନିଷ, ଖରାପ ଦୃଷ୍ଟି ପକାଲେ ଆମର ଗନ୍ଧମାର୍ଦ୍ଦନ ଉପରେ, ପଶ୍ଚିମ ଓଡ଼ିଶାର ଫୁସଫୁସ୍ ଉପରେ, ଓଡ଼ିଶାର ଫୁସଫୁସ୍ ଉପରେ ଯଦି କିଛି ଖରାପ ନଜର ପକାଲେ, ତ ଆମେ ମାନେ ସବୁ ନିଶ୍ଚିତ ବାହାରିକିନା ପ୍ରୋଟେଷ୍ଟ କରିପାରମା ଆର୍ ଆମର୍ ମା ମାଟିକେ କେନ୍ତା କରି ବଞ୍ଚାମା, ସେ ଚେଷ୍ଟା ଜାରି ରଖମା। ତ ରିସେଣ୍ଟଲି ଯେନ୍, I mean, କଣ୍ଟ୍ରୋଭର୍ସିଟା ଷ୍ଟାର୍ଟ ହେଇଛେ, ସେ ଜିନିଷ ବାବଦରେ ଆମେ ଟିକେ ଆଲୋଚନା କରୁ କି ଆପଣମାନେ ବହୁତ ଭଲସେ ଜାଣିଥିବେ କି ଗନ୍ଧମାର୍ଦ୍ଦନ ପର୍ବତ ଯେନ୍ଟା ଅଛେ, ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଆଉ ବରଗଡ଼ ଡିଷ୍ଟ୍ରିକ୍ଟରେ ସିଚୁଏଟେଡ଼ ଅଛେ, କିଛି କିଛି ଅଞ୍ଚଳ ସେୟାର ହେଇକିନା ଅଛେ। ତ ରିସେଣ୍ଟ ଡାଟା ଯେନ୍ ବାହାରିଛେ, ଓପୋଜିସନ୍ ପାର୍ଟି ବି କ୍ଲେମ୍ କରଛନ୍, ସେନର୍ ରିସେଣ୍ଟ ଯେନ୍ ସିଟିଜେନ୍ ମାନେ ଅଛନ୍, ଯେନ୍ ମାନେ ରହୁଛନ୍ ରେସିଡେଣ୍ଟ ମାନେ, ସେମାନେ ବି କହୁଛନ୍ କି ଖପ୍ରାଖୋଲ ଅଞ୍ଚଳରେ ଆଉ ବରଗଡ଼ ଡିଷ୍ଟ୍ରିକ୍ଟର ଗାଇସିଲେଟ୍ ଆଉ ବଲାଙ୍ଗୀର ଡିଷ୍ଟ୍ରିକ୍ଟର ଖପ୍ରାଖୋଲ ଅଞ୍ଚଳରେ, I mean, ଗନ୍ଧମାର୍ଦ୍ଦନର ଯେନ୍ ପାଦ ତଳ ଯେନ୍ ଜାଗା ଅଛେ, ସେନେ ଆଦାନୀ ଗ୍ରୁପ୍ ଅଫ୍ କମ୍ପାନୀର ସବସିଡିଆରୀ କମ୍ପାନୀ, ଯେନ୍ଟା କି ମହାନଦୀ mines and minerals private limited ନାଁରେ ଏନ୍ତା କିଛି କମ୍ପାନୀ ଅଛେ, ଯେ କି ବହୁତ ସାରା ଜମି କିଣିଛେ। ତ ଲୋକଙ୍କର ସନ୍ଦେହ ହଉଛେ କି ଏମାନେ ମାଇନିଂ କରବାର ଚକରେ କି ମାଇନିଂ କରବାର ଏନ୍ତା କିଛି ପ୍ଲାନ୍ ଚାଲିଛେ ତାକର ମୁଡ଼େ, ଲଙ୍ଗ ଟର୍ମ ପ୍ଲାନ୍ ବୋଲିକିନା ଲୋକମାନେ ସେଟା ବିରୋଧ କରବାର ଷ୍ଟାର୍ଟ କରିଦେଲେନ। ଏନ୍ତା ନିସି ବିରୋଧ କରବେ, ଅଲରେଡ଼ି ଷ୍ଟାର୍ଟ ହେଇଗଲାନ ଆନ୍ଦୋଳନଟା। ସେ ଅଞ୍ଚଳରେ କିଛି ଜାଗାରେ ପ୍ରୋଟେଷ୍ଟ ଷ୍ଟାର୍ଟ ହେଇଗଲାନ। ବହୁତ ସାରା ପଶ୍ଚିମ ଓଡ଼ିଶାର ବାସୀ, ଓଡ଼ିଶାର ଲୋକ ଅଛନ୍, ଯେନ୍ମାନେ କି ପ୍ରୋଟେଷ୍ଟରେ ପାର୍ଟିସିପେଟ୍ କରବାର ତାକର ଇଚ୍ଛୁକ ଅଛନ୍। ଆଣ୍ଡ ଓପୋଜିସନ୍ ପାର୍ଟିର ମେମ୍ବର୍ସ ମାନେ ବି ଏଇ ଜିନିଷ କ୍ଲେମ୍ କରଛନ୍ କି ଆଦାନୀ ଗ୍ରୁପ୍ ଅଫ୍ କମ୍ପାନୀ ଏନ୍ତା କିଛି ପ୍ଲାନ୍ ଚାଲିଛେ ବୋଲିକିନା। ଆଣ୍ଡ ଆମେ ମାନେ ବି ବହୁତ ଭଲସେ ଜାନିଛେଁ କି ଇ ଜିନିଷଟା ନ୍ୟୁଜ୍ରେ ଯେତେବେଲେ ଆମେ ଯେନ୍ ଡାଟା ଦେଖେନା, ଯେନ୍ ଜମିର ଡାଟା ମାନେ ଯେନ୍ ଯାର୍ ନାଁରେ ଅଛେ ଦେଖେନା, ତ ଆମର ମନେ ବି ସନ୍ଦେହ ହେଲା କି ଏନ୍ତା କିଛି ହେବାକେ ଯାଉଛେ ବୋଲିକିନା। ଆର୍ ଯଦି ଏନ୍ତା କିଛି ହେଲେ ବହୁତ ସାରା ପରିବେଶ ପ୍ରତି କ୍ଷତି ହେବା, ବହୁତ ସାରା ଲୋକକେ ତାଙ୍କର ଘର ବାର ତ୍ୟାଗ କରବାକେ ପଡ଼ବା, ଯେନ୍ ଜଙ୍ଗଲରୁ ତାଙ୍କର ଯେନ୍ ପରିବେଶରୁ ଯେନ୍ କିଛି ଜିନିଷ ଆନିକିନା ଯେନ୍ ତାଙ୍କର ଜୀବିକା ନିର୍ବାହ କରଛନ୍, ଲାଇଭଲିହୁଡ଼ ଯେନ୍ ଚାଲିଛେ, ସେ ଜିନିଷଟା ପୁରା ବନ୍ଦ ହେଇଯିବା। ବହୁତ ସାରା ଲୋକ, ହଜାର ହଜାର ଲୋକ ତାଙ୍କର ଜୀବନ ଜୀବିକା ହରାଇ ଦେବେ। ଜୀବନ ଜୀବିକା ହରାବେ ସେଟା ତ ଫାର୍ଷ୍ଟ କଥା ନି ସେ, ସେକେଣ୍ଡ କଥା ହେ। ବଟ୍ ପରିବେଶରେ ଯେନ୍ ହଜାର ହଜାର ଜୀବଜନ୍ତୁ ଅଛନ୍, ଯେନ୍ ପାଖାପାଖି 800 ପ୍ରକାର ଔଷଧୀୟ ବୃକ୍ଷ ଅଛେ, ବହୁତ ସାରା ଡିଫରେଣ୍ଟ ସ୍ପେସିସ୍ର ବହୁତ ସାରା ଜୀବଜନ୍ତୁ ମାନେ ଅଛନ୍, ବହୁତ ସାରା ଉଦ୍ଭିଦ ମାନେ ଯେନ୍ ଅଛନ୍, ସେଟା ମାନେ କେନ୍ତା ନଷ୍ଟ ହେଇଯିବା ଏଇ ଜିନିଷ ଯଦି ହେଲା ବେଲେ, ତ ସେ ଜିନିଷ ଲାଗି ଆମେ ନିଶ୍ଚିତ ପ୍ରୋଟେଷ୍ଟ କର୍ମା। ଆଉ ଇ ଯେନ୍ ଆଦାନୀ ଗ୍ରୁପ୍ ଅଫ୍ କମ୍ପାନୀର ଯେନ୍ ସବସିଡିଆରୀ କମ୍ପାନୀ ଜମି କିଣିଛେ, ତ ଇ ଜିନିଷକେ ଯେତେବେଲେ କ୍ଲାରିଫିକେସନ୍ ମଗାଗଲା ଗଭର୍ନମେଣ୍ଟକେ ଓପୋଜିସନ୍ ପାର୍ଟିର, ତ ଆମର ବଲାଙ୍ଗୀର DFO sir କହୁଛନ୍ କି ଆମର ଯେନ୍ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟରେ ଯେନ୍ ମାଇନ୍ସ ହେଇଥିଲା, ତ ସେନେ ଯେତେ ବି ଗଛ ପତର କଟା ଯାଇଥିଲା, ତ ନବୀକରଣ, I mean ସରି, ସେ ଜିନିଷ୍ କାଟିକିନା ଯେନ୍ ବନୀକରଣ ଯେନ୍ ହେବା ସେଟା, ସେ ବନୀକରଣଟାକେ, I mean, Balangir ଡିଷ୍ଟ୍ରିକ୍ଟରେ କରବେ ବୋଲି କରିଛନ୍, ଯେନ୍ ଜିନିଷ୍କେ ଟୋଟାଲି ହଜମ ନି କରି ପାରବାର୍ ଲୋକ୍। କାରଣ କାଁ କରିକି ଭାଇ, ତମେ ତ କଲ କାମ୍ ସେନ, ଆସିକିନା ଇନେ ଗଛ ଜଗାବ, ତ ଇ ଜିନିଷ୍ ନର୍ମାଲି କିଏ ବିଶ୍ୱାସ ନି କରିପାରେ। ଆଗରୁ କାଁ କରି ନି କଲ, ଆଜି ତମକେ ବୁଦ୍ଧି ପଶୁଛେ? ତ ଇ ଜିନିଷ୍ ଟୋଟାଲି କିଏ ବିଶ୍ୱାସ ନି କରିପାରବାର୍। And one more important thing ହଉଛେ ଏଇଟା କି ଗଭର୍ନମେଣ୍ଟ ତରଫରୁ କିଛି ଷ୍ଟେଟମେଣ୍ଟ ନି ଆବାର୍, ଗୁଟେ କ୍ଲାରିଫିକେସନ୍ ନି ଆବାର୍, ତ ଲୋକର୍ ମାନେ ଆଉ ସନ୍ଦେହ ବଢୁଛେ। ଆଉ ଇ ସନ୍ଦେହରେ ସେ ଘିଅରେ ନିଆଁ ଢାଲଲା ଏନ୍ତା କାମ୍ ସେତେବେଲେ ହେଲା, ଯେତେବେଲେ କି କିଛି ଲୋକ୍ ଆସଲେ, କିଛି ଅଫିସିଆଲ୍ସ ଆସଲେ, ଯେନ୍ ମାନେ କି ସେ ଅଞ୍ଚଳରେ ଡ୍ରୋନ୍ ଉଡ଼େଇକିନା ସର୍ଭେ କରୁଛନ୍। ତ ଡେଫିନେଟଲି ଲୋକର୍ ମନେ ତ ଇ ଜିନିଷ୍ ଆସ୍ବା, ଭାବନା ଆଏବା ନା କି ଆପଣମାନେ ଯଦି ସର୍ଭେ କରୁଛନ୍, ତ କିଛିଟା ଆପଣଙ୍କର ମୁଡ଼େ ପ୍ଲାନ୍ ଚାଲିଥିବା ବୋଲିକିନା। ତ ଇ ଜିନିଷ୍କେ ବହୁତ ପରିମାଣରେ ବିରୋଧ କରାଯାଉଛେ, ଆର୍ ଆଗକେ ବି ବିରୋଧ କରାଯିବା। ଡେଫିନେଟଲି ସଭେ ବାହାରିବେ ବୋଲି ଆଶା ଅଛେ। ଯେତେବେଳେ ପରିବେଶ ଲାଗି କିଛି ବି ଆନ୍ଦୋଳନ ହେଲେ ସବକେ ନିହାତି, I mean, ସେଠି ଯାଇକିନା ନିଜର ପାର୍ଟିସିପେସନ୍ କରବାକେ ପଡ଼ବା। କାଁ କରିକି ଇ ଜିନିଷଟା ଆଜି ଆମର୍ ଲାଗି ନାଇଁ ସେ, ଆମର୍ ଫ୍ୟୁଚର୍ ଲାଗି, ଆମର୍ ଭବିଷ୍ୟତରେ ଯେନ୍ ବି ଜେନେରେସନ୍ ଆସବେ, ପରିବେଶ ଲାଗି ନିହାତି ଲଢ଼ବାକେ ପଡ଼ବା। ଖାଲି ଗନ୍ଧମାର୍ଦ୍ଦନ ନାଇଁ ସେ, ବହୁତ ସାରା ପରିବେଶ ପ୍ରଦୂଷଣ ହଉଛେ, ଜିନିଷ୍ ଆମକେ ଧ୍ୟାନ ଦେବାକେ ପଡ଼ବା। ବଟ୍ ଗନ୍ଧମାର୍ଦ୍ଦନର ଇମ୍ପୋର୍ଟାନ୍ସ ଆମର୍ ଲାଇଫ୍ରେ ଖାଲି ଯେ ଔଷଧୀୟ ବୃକ୍ଷ କି ଗଛ ପତର ଅଛେ ସେ ଜିନିଷ୍ ଲାଗି ନାଇଁ ସେ, ତାର ହିଷ୍ଟୋରିକାଲ କଣ୍ଟେକ୍ସଟ ବି ଅଛେ। ଆମେ ମାନେ ଇତିହାସରେ ବହୁତ ଭଲସେ ଜାନିଛାଁ କି ଆମେ ଛୋଟ୍ ବେଲୁ ପଢ଼ିଛାଁ, ଆମର୍ ଅଜା ଆଈ ମାନଙ୍କର୍ନୁ କଥାନି ବି ଶୁନଛାଁ କି ଯେନ୍ ରାମାୟଣରେ ଯେନ୍ ହନୁମାନ ଆମର୍ ଯେନ୍ ପୂଜ୍ୟ ଦେବତା ଥିଲେ, ଆମର୍ ଦେବତା ଥିଲେ, ସେ ଲକ୍ଷ୍ମଣକେ ବଞ୍ଚାବାର୍ ଲାଗି ସେ ଟାଇମ୍ରେ ହିମାଳୟରୁ ଲଙ୍କାକେ କିଛି ଔଷଧୀୟ ବୃକ୍ଷ ଆଣବାକେ ଯାଇଥିଲେ। ତ ସେ ଟାଇମ୍ରେ ହିମାଳୟର କିଛି ପାର୍ଟ, କିଛି ଅଂଶ ଯେନ୍ଟା କି ପଡ଼ିଯାଇଛେ ବୋଲି ଆମେ ଆଶା କରସୁଁ। ଆଉ ଏକ୍ଜାକ୍ଟଲି ସତ୍ ବି ଏ, କାଁ କରି ସେ ଟାଇମ୍ରେ ବି ଲକ୍ଷ୍ମଣ ବଞ୍ଚିଥିଲେ। ଆଉ ବର୍ତ୍ତମାନ ବି ପରିସ୍ଥିତିରେ ବହୁତ ସାରା ଲୋକ୍ ଅଛନ୍ ଯେନ୍ ମାନେ କି ଗନ୍ଧମାର୍ଦ୍ଦନ ପର୍ବତରେ ଯେନ୍ ବହୁତ ଡିଫରେଣ୍ଟ ଟାଇପ୍ର ଯେନ୍ ଔଷଧୀୟ ବୃକ୍ଷ ଅଛେ, ସେ ଜିନିଷ୍ର ଲାଭ ପାଉଛନ୍ ଆଉ ତାକର୍ ଜୀବନ ଦାନ ବି ପାଇଲା ଏନ୍ତା କାମ କରୁଛେ, ଉପକୃତ ହଉଛନ୍। ତ ଇ ଜିନିଷ୍ ଆମେ ବିଲକୁଲ ବି କହେଲେ ଭୁଲ ନି ହୁଏ କି ସେଟା ହିମାଳୟର କିଛି ଅଂଶ ବୋଲିକିନା। ସେଟା ତ ବିଶ୍ୱାସ ହେ ଭଗବାନ ଏନ୍ତା କଥା, ଆମେ ମାନୁଛାଁ ସବୁ ଜିନିଷ୍। ତ ରିଲିଜିୟସ୍ ଭ୍ୟାଲ୍ୟୁ ବି ଅଛେ, ସେ ଟାଇମ୍ରୁ ନେଇକିନା ବର୍ତ୍ତମାନ ବି ରିଲିଜିୟସ୍ ଭ୍ୟାଲ୍ୟୁ ଅଛେ। କାଁ କରିକି ଗନ୍ଧମାର୍ଦ୍ଦନର ପାଦ ତଳେ ଦୁଇଟା ଇମ୍ପୋର୍ଟାଣ୍ଟ ଗୁଟେ ଆମର୍ ଟୁରିଷ୍ଟ ପ୍ଲେସ୍ଟା ଆମର୍ ଅଛେ, ଯେନ୍ଟାକି ନୃସିଂହନାଥ ଆଉ ହରିଶଙ୍କର, ଯେନ୍ଟାକି ବହୁତ ସାରା ଶହ ଶହ ସଂଖ୍ୟାରେ ବାହାର ରାଜ୍ୟରୁ, ଓଡ଼ିଶାରୁ ଆସିକିନା, I mean, tourist ମାନେ ଭିଜିଟ୍ କରସନ୍। ଆଉ ଯେନ୍ଟାକି ଆମର୍ ରିଲିଜିୟସ୍ ଭ୍ୟାଲ୍ୟୁ ସାଙ୍ଗେ, ଇମୋସନ୍ ସାଙ୍ଗେ ଜଡ଼ିତ ଅଛେ। ତ ଭବିଷ୍ୟତରେ ଯଦି ସେନ୍ତା କିଛି ହଉଛେ, ତ ଡେଫିନେଟଲି ଇଟା ଆମର୍ ଫ୍ୟୁଚର୍କେ ହର୍ଟ କରବା, ଫ୍ୟୁଚର୍ ଜେନେରେସନ୍କେ ବି ହର୍ଟ କରବା, ପରିବେଶକେ ବି ହର୍ଟ କରବା। That's Y କି ସବକେ ମିଶିକିନା ଆନ୍ଦୋଳନ କରବାର୍ କଥା। ଆଣ୍ଡ ଇଟା ଖାଲି ଜନତାର ଆନ୍ଦୋଳନ ନାଇଁ ସେ, ଏଇ ଜିନିଷରେ ସରକାର ବି ପାର୍ଟିସିପେଟ୍ କରବାର୍ କଥା। କାରଣ ହଉଛେ ଇଟା କି ଖଣି ମାଫିଆମାନଙ୍କର ନଜର ତ ସବୁ ଜାଗାରେ ଥିବା ସବୁବେଲେ, କେନ୍ତା କରି ସେନୁ ବାହାର କରବେ, ଚୋର ମନ ଚୋର ଗଣ୍ଠିଲିରେ ଏନ୍ତା କି କେନ୍ତା କରି କେନୁ ଟିକେ ଚୋରାମୁ, କେନୁ ଟିକେ ପାଇମୁ, ସେ ପ୍ରଚେଷ୍ଟାରେ ତ ସେମାନେ ସବୁବେଲେ ଲାଗବେ। ବଟ୍ ସରକାର ଏଇ ଜିନିଷ୍କେ କେନ୍ତା କରି ଗାଇଡ଼ କରବାର୍ କଥା, ଏଇ ଜିନିଷ୍ କେନ୍ତା କରି ନି ହଉ ବୋଲିକିନା ସେ ଜିନିଷ୍ଟା ଚେଷ୍ଟା କରବାର୍ କଥା। ବର୍ତ୍ତମାନ ଯଦି ସରକାର, ବର୍ତ୍ତମାନ ଯେନ୍ ବି କରେଣ୍ଟ ସରକାର ଯେନ୍ ବି ଅଛେ, ସେ ତ ଅଲରେଡ଼ି ସେଣ୍ଟରରେ ବିଜେପି ସରକାର ଅଛେ, ଆଦାନୀକେ ନେଇକିନା ଅଲରେଡ଼ି ସେମାନେ ବଦନାମ ଅଛନ୍। ସତ୍ ମିଛ୍ ସେଟା ତ ସେକେଣ୍ଡାରୀ କଥା, ବଟ୍ ସେଣ୍ଟରରେ ଓପୋଜିସନ୍ ପାର୍ଟି ବି ସବୁବେଲେ ଆଦାନୀ ଆଉ ମୋଦିର ରିଲେସନ୍ ଅଛେ ବୋଲି ନେଇକିନା ସେମାନେ, I mean, ଏଲିଗେସନ୍ସ କରୁଛନ୍। Exactly same thing BJP government ଷ୍ଟେଟ୍ରେ ଅଛେ। ତ ଆଦାନୀ ଗ୍ରୁପ୍ ଅଫ୍ କମ୍ପାନୀ ବିଜେପି ଗଭର୍ନମେଣ୍ଟରୁ କିଛି ଫେଭର ପାଇଛେ ବୋଲିକିନା, I mean, କିଛି ଲୋକର ଭାବନା ଅଛେ। ଭିତରିଆ କଥା ଆମେ ତ ନାଇଁ ଜାନୁ, ସେ କଥା ସତ୍ ମିଛ୍ କଥା, ବଟ୍ ଲୋକଙ୍କର ଏଇ ଯେନ୍ ଭାବନାଟା ଅଛେ ବିଜେପି ଗଭର୍ନମେଣ୍ଟ ପ୍ରତି, ବର୍ତ୍ତମାନ ସରକାର ପ୍ରତି ଯେନ୍ ଅଛେ, ତ ସରକାରର ଦାୟିତ୍ୱ ସେଟା। ସରକାର ଏଇ ଜିନିଷ୍ ବୁଝବାର କଥା କି ଲୋକର ଯଦି ଏନ୍ତା ଭାବନା ଅଛେ ତାକର ପ୍ରତି, ତ କାର ଦାୟିତ୍ୱ ସେଟା? ତାଙ୍କର ଏକା ଦାୟିତ୍ୱ କି ସେମାନେ କ୍ଲାରିଟି ଦେବାର କଥା କି ଏକ୍ଜାକ୍ଟଲି ଏନ୍ତା କିଛି ନାଇଁ ସେ, କାଣା ଚାଲିଛେ। ଆଉ ଏଇ ଜିନିଷ୍ର ଏସ୍ୟୁରାନ୍ସ ଦେବାର କଥା କି ସାମନା ବାଲା ଜନତା ଯେନ୍ ଅଛନ୍, ଆମର୍ ପ୍ରକୃତି ପ୍ରେମୀ ମାନେ, ସେମକୁ ପୁରା ତାଙ୍କୁ ଏସ୍ୟୁର କରବାର କଥା କି ଭବିଷ୍ୟତରେ, ନିକଟ ଭବିଷ୍ୟତରେ କି ଆଏବାର ଭବିଷ୍ୟତରେ, ଆଗାମୀ ଭବିଷ୍ୟତରେ ଏନ୍ତା କିଛି ବି ମାଇନିଂ କାମ ନି ହୁଏ ଯେନ୍ତି ଲାଗି କି ପରିବେଶ କ୍ଷତି ହେବା ବୋଲିକିନା। ବଟ୍ ସେମାନେ ଏଇ ଜିନିଷ୍ କରବାର ଜାଗାରେ ସେମାନେ ନିଜର ନିଜର ନେତା ଭିତରେ ବୟାନବାଜି ଚାଲିଛେ ଡିଫରେଣ୍ଟ ପଲିଟିକାଲ ପାର୍ଟି ଭିତରେ। ବଟ୍ ଇ ଆନ୍ଦୋଳନରେ ସାଧାରଣ ଜନତା ଏଇ ଜିନିଷ୍ ବୁଝବାର କଥା କି ପଲିଟିକାଲ ପାର୍ଟି ମାନେ କାହାର ନାଇଁ ସେ। ଆଜି ବିଜେଡି ଅଛେ, କାଲକେ ବିଜେପି ଅଛେ, କାଲକେ କଂଗ୍ରେସ ଅଛେ, ତାକର ଭିତରେ ଭିତରେ ସବୁ ଠିକ୍ ଚାଲିଛେ। ସେମାନେ ତାକର କମିଶନ ପାଇବେ, ତାକର ପଇସା ପାଇବେ। ପ୍ରକୃତରେ ହଇରାଣ ଯଦି କିଏ ହେବାର ଅଛେ, ସେଟା ହଉଛେ ଆପଣ ହେବେ, ମୁଇଁ ହେମି, ସାଧାରଣ ଜନତା ହେମା। ତ ଇ ଆନ୍ଦୋଳନଟା ଯେନ୍ ଅଛେ, ଏଇନା ସରକାରର କିଛି ନାଇଁ। ଆନ୍ଦୋଳନ ହଉଛେ ଗୋଟେ ଖଣି ମାଫିଆ ଆଉ ସାଧାରଣ ଜନତାର ଭିତରେ ଅଛେ। ଆପଣ ଥମ୍ବନେଲରେ ବି ମୁଇଁ ସେ ଜିନିଷଟା ଲେଖିଛେ କି ଗନ୍ଧମାର୍ଦ୍ଦନ ପ୍ରତି ଯେନ୍ ଲୋକଙ୍କ ଖରାପ ଦୃଷ୍ଟି, ଗନ୍ଧମାର୍ଦ୍ଦନ ଯେନ୍ ବିପଦରେ ଅଛେ, ସେ ଯୁଦ୍ଧରେ, ସେ ଲଢ଼େଇରେ ସାଧାରଣ ଜନତା ଆଉ ଖଣି ମାଫିଆ ଭିତରେ ଏକା ଯୁଦ୍ଧ ହେବା। ସରକାର ଖାଲି ତାର୍ ନିଜର କାମ କରବା, ସେଟା ହଉଛେ ସେ ଖାଲି ଦେଖବା, କିଛି ନି କରେ। ଅତି ହେଲେ ପୋଲିସ ଲଗାବା, ପ୍ରଶାସନକେ ଲଗେଇ କେନ୍ତା ସାଧାରଣ ଜନତାକେ କେନ୍ତା ପିଟବା, ତାକର କାମ ହଉଛେ ସେଟା। ସାଧାରଣ ଜନତାର ଉନ୍ନତି, ପରିବେଶର ଉନ୍ନତି କେନ୍ତା କରବେ, ସେଟା ଖାଲି କାଗଜ ପତ୍ର ହେସି, ପ୍ରାକ୍ଟିକାଲ ଗ୍ରାଉଣ୍ଡରେ ସେ ଜିନିଷଟା ନି ହେବା, ଯେନ୍ଟାକି ଆମେ ଦେଖବାକେ ପାଉଛେଁ। ଆଣ୍ଡ ଆଶା କରୁଛେଁ କି ଆଗାମୀ ଭବିଷ୍ୟତରେ ଯଦି ସେନ୍ତା କିଛି ହଉଛେ, ତ ଲୋକମାନେ ତାର ଦୃଢ଼ ପ୍ରତିବାଦ କରବେ। ଡେଫିନେଟଲି ସବେ ପାର୍ଟିସିପେସନ୍, I mean, participate କର୍ମା ସେନ୍କେ ଯାଇକିନା, ଆଣ୍ଡ ପରିବେଶକେ କେନ୍ତା କରି ସୁରକ୍ଷା ରଖମା, ସେ ଜିନିଷରେ ବି ପଦକ୍ଷେପ ନେମା। ଆଉ ଇଟା ଥରେକର କଥା ନାଇଁ ସେ, ଖଣି ମାଫିଆ ଆଉ ସାଧାରଣ ଜନତା ଭିତରେ ଯଦି ପେରି କିଏ ହେବା, ସେଟା ହଉଛେ ସରକାର ହେବା। ଭବିଷ୍ୟତରେ ଯଦି ସରକାର ଆଉ ଥରେ ସରକାର ଗଠନ କରବାକେ ଚାହୁଁଛେ ଆର୍ ଭବିଷ୍ୟତରେ ତାର୍ ନିଜର ଇମେଜକେ ଯଦି ବଞ୍ଚାବାକେ ଚାହୁଁଛେ, ତ ସରକାର ଇ ଜିନିଷ ପ୍ରତି ଧ୍ୟାନ ଦେବାର କଥା, ନାଇଁ ତ ଆଗାମୀ ଭବିଷ୍ୟତରେ ତାଙ୍କର ଲାଗି ଏକା କ୍ଷତି ହେବ। ପ୍ରଥମ ଥର ଲାଗି ସରକାରକେ ଆଇଛନ୍ ପୂର୍ଣ୍ଣ ବହୁମତରେ, ତ ଇ ଜିନିଷ ପ୍ରତି ଲୋକଙ୍କର କେନ୍ତା କି ତାଙ୍କର ପ୍ରତି ଖରାପ ଭାବନା ନି ଆସୁ। ସତ୍ ମିଛ୍ ସେଟା ତ ଦୂରର କଥା କି ଆଦାନୀ ସାଙ୍ଗେ ରିଲେସନ୍ ଅଛେ ନି ଅଛେ, ସେଟା ତ ସେକେଣ୍ଡାରୀ କଥା, ବଟ୍ ସରକାର ନିଜର ଆଡ଼ୁ ଏକା ଷ୍ଟାଣ୍ଡ ନେଇକିନା କି ଏନ୍ତା କିଛି ବି ନାଇନ ବୋଲିକିନା କ୍ଲାରିଫିକେସନ୍ ଦେବାର କଥା, ତାକି ସାଧାରଣ ଜନତା ଯେନ୍ ଆମେ ଭୋଟ ଦେଇକିନା ସରକାର ଗଠନ କରୁଛୁ, ତାର ପ୍ରତି, ସରକାର ପ୍ରତି ତାଙ୍କର ଗୋଟେ ବିଶ୍ୱାସ ଆସବାର କଥା, ସମନ୍ୱୟ ରହବାର କଥା ଦୁଇଟା ଅର୍ଗାନାଇଜେସନ୍ ଭିତରେ, ଭୋଟର ଆଉ ସରକାର ଭିତରେ। ଆଉ ସମନ୍ୱୟ ଥିଲେ ଏକା ଗୋଟେ ଡେଭଲପମେଣ୍ଟ କାମ ହେଇପାରବା, ଅଦରୱାଇଜ କେନ୍ସି ଜାଗାରେ ନି ହେଇପାରେ, ସବୁ ଜାଗାରେ ଡିଷ୍ଟର୍ବାନ୍ସ କ୍ରିଏଟ୍ ହେବା। I Hope ଆପଣଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା, ବଟ୍ ଆଟ୍ ଲାଷ୍ଟ ଗୋଟେ କଥା କହେବାକେ ଚାହୁଁଛୁ, ସେ ହରିଶଙ୍କର ଆଉ ନୃସିଂହନାଥ ପୀଠରେ ଯେନ୍ଟାକି ଗନ୍ଧମାର୍ଦ୍ଦନ ତଳେ ଅଛେ, ସେନେ ପାତି ମାକଡ଼ ମାନେ ଆପଣମାନେ ଦେଖିଥିବେ କି ତାକର ପଛାଡ଼ର ଅବସ୍ଥା କେନ୍ତା ଲାଲ୍ ହେଇଥିସି। ଏକ୍ଜାକ୍ଟଲି, if ଯଦି ଏନ୍ତା ଭବିଷ୍ୟତରେ କିଛି ହେବା, ଲଢ଼େଇ ହେବା, ଆର୍ ଯେନ୍ ମାନେ ବି ଇ ଜିନିଷକେ ସପୋର୍ଟ କରବେ, ସେମାନଙ୍କୁ ତ ୱେଲକମ୍ କର୍ମା। ଆନ୍ଦୋଳନ ବିରୁଦ୍ଧରେ ଯେନ୍ ମାନେ ସ୍ୱର ଉତ୍ତୋଳନ କରବେ, ସେମାନଙ୍କୁ ଆମେ ସପୋର୍ଟ କର୍ମା। ଆଉ ଯେନ୍ ମାନେ ଇ ମାଇନିଂକେ ସପୋର୍ଟ କରିକିନା ଯେନ୍ ଖଣି ଖନନକେ ସପୋର୍ଟ କରବେ, ସେମାନଙ୍କର ଅବସ୍ଥା ଏକ୍ଜାକ୍ଟଲି ସେନ୍ତା ହେବା, ଯେନ୍ତାକି ପାତି ମାକଡ଼ର ବ୍ୟାକ୍ ସାଇଡ଼୍ ଲାଲ୍ ନି ହେଇଛେ, ତାକର ଭବିଷ୍ୟତରେ ବି ହେନ୍ତା ଲାଲ୍ ହେଇଯିବା। ଆପଣମାନେ ବୁଝିପାରୁଥିବେ, ମୁଇଁ ସେ ହେନ୍ତା କିଛି ୱାର୍ଡ଼ସ୍ ୟୁଜ୍ କରବାକେ ନି ଚାହେବାର୍, ବଟ୍ ଏକ୍ଜାକ୍ଟଲି ତାକର ବ୍ୟାକ୍ ସାଇଡ଼୍ ହେନ୍ତା ଏକା ଲାଲ୍ ହେବା, ଯେନ୍ତା କି ହରିଶଙ୍କର ଆଉ ନରସିଂହନାଥରେ ଥିବାର ପାତି ମାକଡ଼ ମାନଙ୍କର ଏନ୍ତା ଅଛେ। So good night friends, ଆପଣ ସବକେ ଭିଡ଼ିଓଟା ଭଲ୍ ଲାଗିଥିବା ବୋଧେ, ଆଉ ଯଦି ବି କିଛି ସଜେସନ୍ ଦେବାକେ ଚାହୁଁଛନ୍ ତ କରିପାରବେ। ନ୍ୟୁଲି ଭିଡ଼ିଓ ମାନେ ବନଉଛେଁ। So thank you so much to all of you, keep watching and ଟିକେ ହେବା ହେଲେ ସବସ୍କ୍ରାଇବ୍ କରିଦେବେ। ଆଗକେ ବହୁତ ସାରା ମଜା କର୍ମା, ବହୁତ ସାରା ସମାଜ ଲାଗି ବହୁତ ସାରା ଡିସ୍କସନ୍ ବି କର୍ମା। ତ thank you so much again to all of you, good night.